ତତେ କାଣା ଦରକାର କହ? ସତ୍ କହୁଛ ତ, ମୁଇଁ ଯାହା ମାଗମି ଦେବ ତ? ରାଧା, ରାଧା। କୃଷ୍ଣ। ଛି, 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 ଛି। ଆଜକାଲି ପିଲା ଟୁକେଲ ମାନକୁ ପାରି ନା ହେଲା ରେ ବୁଆ। ଛି, ଛି, ଛି। ସେ ରୁଡ଼ା ଘାଟେ ବି ଭଲ ପାଇ ବସୁଛନ୍। ଛି, ଛି, ଛି। ଛି, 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 ଛି। Oh, no, no, ମଲା, ମରବୁ ବୋ ଏ ଶଳା, ମରବୁ। ଦେଖ ତ, ଦେଖ ତ କାଁ ହଉଛି। ନାଇଁ ଦେଖ ବୋ, ଏ ଦେଖ, ବନେ ଦେଖ, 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 ବନେ ଦେଖ। ଏନ୍ତା ଦେଖୁଛି ଦେଖ ତ। ଆର୍ ଟିକେ ଦେଖ, ଉପରକେ ଦେଖ, ଆର୍ ଟିକେ ଉପରକେ ଦେଖ, ପୁରା ଟିପିକେ ଦେଖ। ଏନ୍ତା ଗୁଡ଼ ହାତ ଭାଙ୍ଗବା ସେନ୍ତା କରୁଛେ। ମରବୁ ଜାନବୁ, ମୁରୁଖ ଶଳା ଏ ମୁରୁଖ। ଟୁକେଲରେ ଦିହେଁ ପିଟି ହେନ୍ ଲାଗି ଟିକେ ଇନ ପିଟି ହେନ୍ ହେଇଥିବା ତ। ଇନ ଟିକେ ପିଟି ହେନ୍ ଲାଗି ଦେଖ ତ, ତୁଇ ପୁରା ଟିପିକେ ଚଢ଼ି ଯାଉଛୁ ଯେ। ପୁରା ସ୍ୱର୍ଗେ ଲାଗଲା ବାଗିର୍ ଲାଗୁଥିବା ଯେ। ହରେ ମୁରୁଖ, ହେ ଟୁକେଲ ତ ସେ ମାନସ ନ ଫସିଛି। ଇହାଦେ ମୁଇଁ ଦେଖିକରି ଆଉଛେଁ, ଘୋଡ଼େ ହଉଥିବା। ରାଧା, କୃଷ୍ଣ, ରାଧା, କୃଷ୍ଣ ବୋଲା ବୋଲି ହଉଥିଲେ, ତୁଇ ଟିକେ ତନ ଠୋଟେ ହେନା ଲାଗି ଖୋ କାଏଁ କାଏଁ ଦୂର ପଲେଇ ଯାଉଛୁ ତୁଇ। ତୁଇ କାଁ କରି ହେତା ଲାଗି ବଜା ହଉଛୁ? ସେ ଟୁକେଲ ତ ମାନସ ଲାଗି ପୁରା ପାଗଲ ହେଇ ଯାଉଛେ। ତାର ବାଇକ୍ ଥି ଡେଲି ବୁଲେଇକି ବସେଇକି ନଉଛେ ସେ ତାକି। ବଡ଼ ବଡ଼ ଫାଇଭ ଷ୍ଟାର ହୋଟେଲ କେ ନଉଛେ, ନାସ୍ତା, ଚାହା, ଆର୍ କାଣା କାଣା ଖୁଆବାର୍ ଲାଗି। ତୁଇ ସେ ତାଲି ପାଗଲ ହଉଛୁ, ଦେଖ ତ ଟିକେ ତ ନ ଠୋଟେ ହେନା ଯେ। ହେ ଟୁକେଲ ତ ତାର ହାତ କାଟି ନେଇଛେ ପୁରା, ଆର୍ ମାନସ ନା ଲେଖା ହେଇଛେ ପୁରା। ଆର୍ ତୁଇ କାଁ କରି ତାର ଲାଗି ପାଗଲ ହଉଛୁ, ପୁରା ମାନସ ଲେଖିଛେ ତାର ହାତେ। ଆର୍ ତୁଇ ଦେଖ ତ ତାର ଲାଗି ପାଗଲ ହଉଛୁ ଯେ। କାଁ କାଁ ତୁଇ ଡେଗି ନଉଛୁ, ଟିକେ ଠୋଟେ ହେନା ଯେ ତୋର ନ। ଏ ଭକୁଆ, ତୁଇ ପୁରା ଭକୁଆ ବୋ, ପୁରା ଗେଜାଟା ଗୁଟେ ତୁଇ। ଆଜ୍ଞା ମାନେ, ଆପଣମାନଙ୍କୁ ଅନୁରୋଧ ଯେ, କେନ୍ ଟୁକେଲ କେବେ ତମକୁ ଦେଖି ନେବା କି ହାତ ହଲେଇ ନେବା କି ଦିହେଁ ଟିକେ ପିଟି ହେଇ ନେବା, ହେତା ଲେଖାନ୍ ପାଗଲ ନା ହେବେ। କାଁ କରି ବୋଲେ, ହେତା ଦେଖୁଛ ତ କେନ୍ତା ହଉଛେ ଯେ ଉଷଦ ବେଲା ଟିକେ ଠୋଟେ ହେଇ ନେଇଯାଇଛି। ଟୁକେଲ ମାନେ ଜଣେକେ ଭଲ ପାଉଥିସନ୍ ଆର୍ ଜଣେକେ ଟାଇମ ପାସ୍ କରସନ୍। କି କରି ମୋର୍ ଭାଇ ଟିକେ ସତର୍କ ରହିକିରି କରୁନି।